ଇ ଅଞ୍ଚଳର ମା, ବହେନ, ଭାଉ, ଭାଇମାନକୁ ମୋର୍ ପୁଷ ପୁନି ଲାଗି ବିଶେଷ ଜୁହାର। ନମସ୍କାର, ଅଜିତ ଷ୍ଟୁଡିଓ ଅଲ୍ ଇନ୍ ୱାନ୍‌କୁ ମୁଁ କେଶବ ସ୍ୱାଗତ କରୁଛି। ପଶ୍ଚିମ ଓଡ଼ିଶାର ଖୁସପୁନି ତିହାର ଉଦେ ସମସ୍ତଙ୍କୁ ଅଭିନନ୍ଦନ ଓ ଶୁଭେଚ୍ଛା। ଆଜିର ଭିଡିଓରେ ଆମେ ଜାନମା ଖୁସପୁନି ତିହାରର କେତେକ ଭିତିରି କଥା ଜାନମା। ଇ ଖୁସପୁନିରେ ଅନେକ ଲୋକ କହେସନ୍, ଇଟା କାଣା ଏ, କେନ୍ ଦେବାଦେବୀକେ ପୂଜା କରସନ୍, ଆଉ ଇ ଖୁସପୁନି ଦିନେ କାଣା କାଣା କରାଯାଏସି, ଏପରି ଅନେକ କଥା ଜାନମା ଇ ଭିଡିଓ ମାଧ୍ୟମରେ। ତ ଚାଲୁନ୍, ଭିଡିଓଟା ମୂଲୁ ଶେଷ ଯାଏ ଦେଖୁନ୍। ପଶ୍ଚିମ ଓଡ଼ିଶାର ନୂଆଖାଇ ପର୍ବ ଓ ଖୁସପୁନି, ଏ ଦୁଇଟି ତିହାର ହଉଛି ଆଗ ଧାଡ଼ିରେ ଆସି ଆମର ପଶ୍ଚିମ ଓଡ଼ିଶାରେ। ନୂଆଖାଇ ପର୍ବରେ ଯେନ୍ତା ଅନେକ ଦେବାଦେବୀକେ ପୂଜା କରସନ୍ ଆଉ ନୂଆଖାଇ ପର୍ବଟା ପାଳନ କରସନ୍, ଇଥିରେ ହେନ୍ତା ଦେବାଦେବୀକେ ପୂଜା କରବାର ବିଶେଷ କିଛି ନାଇନ। ଇଟା ହଉଛି ଆନନ୍ଦ ଉଲ୍ଲାସର ପର୍ବ। ଇ ଖୁସପୁନି ଶବ୍ଦଟା ଦୁଇଟି ଶବ୍ଦରୁ ମିଶ୍ରଣ ହେଇକରି ଆସିଛେ, ଯେନ୍ଟା କି ଖୁସ ମାନେ ପୌଷ ମାସ ଓ ପୁନି ମାନେ ପୌଷ ମାସର ପୂର୍ଣ୍ଣିମା, ପୂର୍ଣ୍ଣିମା କହେସନ୍। ତ ପୌଷ ମାସର ପୂର୍ଣ୍ଣିମା ଦିନରେ ଏଇ ପର୍ବଟା ପାଳନ କରାଯାଏସି। ଇ ଖୁସପୁନି ସାଙ୍ଗେ ଛେରଛେରା ଶବ୍ଦଟା ବି ଯୁଡ଼ି ହେଇ ଅଛେ। ଖୁସପୁନି ଦିନେ ଛେରଛେରା ନିହାତି, ଛେରଛେରା, ଛେରଛେରା ବୋଲି ଶୁଣିଥିବେ। ଇ ଖୁସପୁନି ଦିନ ବା ଏଇ ପର୍ବରେ ସକାଲୁ ସକାଲୁ ଗାଁର ପିଲା ଛୁଆମାନେ ଘର ଘର ବୁଲିକିରି ଛେରଛେରା ମାଗିଥାନ୍ତି। ପିଲା ଛୁଆମାନଙ୍କର ସହିତ ବଡ଼ ବଡ଼ ଲୋକମାନେ ମଧ୍ୟ ଛେରଛେରା ମାଗିଥାନ୍ତି। ଇ ଖୁସପୁନି ଦିନେ ସମସ୍ତଙ୍କର ଘରେ ପିଠା, ମଡ଼ା, ବରା, ପକଡ଼ି ସମସ୍ତେ ତିଆରି କରନ୍ତି ଓ ଗାଁ ସାରା ଗହ ଗହ ମହ ମହ ହେଇଯାଏସି। ପୂର୍ବ କାଳରୁ ଲୋକମାନଙ୍କର ବିଶ୍ୱାସ ଅଛି, ଏ ଖୁସପୁନି ଦିନେ ପିଲା ଛୁଆମାନଙ୍କୁ କିମ୍ବା କାହାକୁ ବି ଧାନ, ଚାଉଲ, ପିଠା, ମଡ଼ା ଦାନ କଲେ ତାହା ଦ୍ୱିଗୁଣିତ ହେସି ଆଉ ତାର ଫଲଟା ଡବଲ ହେସି ବୋଲିକିରି ସମସ୍ତଙ୍କର ବିଶ୍ୱାସ ଅଛେ। ଆଉ ସେ ବିଶ୍ୱାସରେ ସମସ୍ତେ ଧାନ, ଚାଉଲ, ଟଙ୍କା, ପଇସା, ପିଠା, ମଡ଼ା ପିଲା ଛୁଆମାନଙ୍କୁ ଦାନ କରସନ୍। ଦାନ ଦେବାରେ କୌଣସି କୁଣ୍ଠାବୋଧ ନି କରନ୍ ଆଉ ଖୁସିରେ ଦେଇଥିସନ୍। ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରାର କଂସ ଇ ଖୁସପୁନି ଦିନେ ମରସି ଆଉ ଇ ଧନୁଯାତ୍ରାଟା ବି ଶେଷ ହେସି ଇ ଖୁସପୁନି ଦିନରେ। ସେଥିର୍ ଲାଗି ଖୁସିରେ ଇ ପର୍ବ ପାଳନ କରସନ୍। ତାର୍ ସାଙ୍ଗେ ସାଙ୍ଗେ ଭୋଜି ଭାତି, ମାଂସ, ମଟନ, ଅନେକ ଜିନିଷ୍ କରାଯାଏସି। ଆଗ କାଳରେ ଛେରଛେରା ମାଗବାର ଆପଣମାନେ ଦେଖିଥିବେ, ବିଭିନ୍ନ ଗୀତ ମାଧ୍ୟମରେ, ବିଭିନ୍ନ ନାଚ ଗୀତରେ ଛେରଛେରା ମାଗୁଥିଲେ। ଯେପରିକି ଦଣା, ଘୁମୁରା ନାଚ କରିକିରି ଛେରଛେରା ମାଗୁଥିଲେ। ଆଉ ଏବେ ସେ ପ୍ରଥା ନାଇନ, ଆଉ ଛେରଛେରା ମାଗବାରଟା ଗୀତ ଗାଇକିରି ଛେରଛେରା ମାଗବାର ଏବେ ଦେଖବାର୍କେ ନି ମିଲନ୍, ଲୋପ ପାଇଯାଉଛେ ନା। ଲୋକ ପରମ୍ପରା ଏବେ ଲୋପ ପାଇଯାଉଛେ। ଆର୍ ଗୁଟେ ପ୍ରଥା ଏବେ ଦେଖବାର୍କେ ନି ମିଲବାର୍, ସେଟା ଲୋପ ହେଇଗଲାନ, ଯେନ୍ଟା କି ଖଲାଛେଦ୍ କହୁଥିଲେ। ବଡ଼ ବଡ଼ ପରଜାମାନେ ଖଲାଛେଦ୍ କରୁଥିଲେ। ଖଲାଛେଦ୍ ମାନେ ଯେନ୍ ଚାଷୀମାନଙ୍କର ଧାନ ମଡ଼ାବାର୍ ଲାଗି ଖଲା କରିଥିସନ୍, ସେମାନେ ଇ ଖୁସପୁନି ଦିନେ ଖଲାଛେଦ୍ ଦେସନ୍। ସେମାନେ ଧାନ ସବୁ ମଡ଼େଇ ସାରିଥିଲେ ମଧ୍ୟ ଇ ଖୁସପୁନି ଦିନ ଲାଗି ଦୁଇ ଚାରି ଭରା ଧାନ ରଖିଥିସନ୍ ତାକର୍ ଖଲାରେ। ଆଉ ଇ ପୁନି ଦିନେ ସକାଲୁ ହଲ୍‌ରେ ମଡ଼େଇକରି ଯାହା ଧାନ ହେସି ସେଟା ସବୁ ନରିଆ ଛେଲିଆ ପିଲା ଛୁଆକେ ଛେରଛେରା ଦେସନ୍। ଆଉ ଯାହା ବି ବଲବା ବା ବଚିଯିବା ତାହାକେ ଘରକେ ନେସନ୍, ନାଇଁ ତ ସେ ଖଲାରେ ସାରି ବି ଦେସନ୍। ଗୁଟେ ପରଜା ଏନ୍ତା ବି ଥିଲେ, ଆଉ ଗୁଟେ ଗୁଟେ ଜାଗାରେ ଆମେ ଦେଖିଛୁ। ହଲିଆ ନରିଆ ଇ ଖୁସପୁନି ଦିନେ ଟାକିଥିସନ୍, ଖୁସପୁନି ଦିନକେ ଟାକିକି ଥିସନ୍। କାଏଁକରି ଯେନ୍ମାନେ ସାହୁକାର ଠାନୁ କାମ କରୁଥିସନ୍, ସେଟା ଇ ଖୁସପୁନି ଦିନ ଏକା କରଥିସି, ଖୁସପୁନି ଦିନ ତକ୍ କରଥିସି। ଖୁସପୁନି ଦିନ ହେଲା ପରେ ତାଙ୍କର୍ କାମ କରବାର୍ ଟାଇମ୍‌ଟା ସରସି, ଆଉ ଇଠାନୁ ଆଉ ସାହୁକାରନୁ ମେଲାନି ପାଏସନ୍। ଇ ଖୁସପୁନି ପର୍ବଟି ପ୍ରଭୁ ଶ୍ରୀ ଜଗନ୍ନାଥଙ୍କର ସହିତ ମଧ୍ୟ ଯୋଡ଼ି ହେଇ ଅଛେ। ଏଇ ଦିନ ଶ୍ରୀମନ୍ଦିରରେ ପଶ୍ଚାଭିଷେକ ପର୍ବ ପାଳନ କରାଯାଏସି, ଉତ୍ସବ ପାଳନ କରାଯାଏସି। ଏହି ଖୁସପୁନି ଦିନେ ଗାଁ ଗହଲିରେ ଗାଈ ବଲଦ ଚରଉଥିବା ଲୋକମାନେ ଏଇ ଫୁସ୍ପୁନି ପୌଷ ମାସର ପୂର୍ଣ୍ଣିମା ଦିନରେ ଗାଈ ବଲଦ ଛାଡ଼ସନ୍। ଧନୀ ମହାଜନମାନଙ୍କ ଠାରୁ ଯେନ୍ମାନେ ଟଙ୍କା ପଇସା ଧାରରେ ନେଇଥିସନ୍, ଲାଖ ହିସାବରେ ନେଇଥିସନ୍, ସେମାନେ ଏଇ ଫୁସ୍ପୁନି ଦିନ ତକ୍ କଣ ଥିସି ତାକର ଚୁକ୍ତି ହେଇଥିସି। ଆଉ ଏଇ ଦିନେ ନେଇଥିବା ଟଙ୍କାର ମୂଲ ସୁଧ ସହିତ ତାକୁ ଦେବାକେ ପଡ଼୍ସି। ଯଦି ସେମାନେ ପୁନି ଦିନ ଭିତରେ ନେଇଦେବେ, ତ ଇ ଦିନ ଠାରୁ ବର୍ଦ୍ଧିତ ଦରରେ ତାକୁ ଦେବାର୍କେ ପଡ଼୍ସି, ଅଧିକା ଦେବାର୍କେ ପଡ଼୍ସି। ଆପଣମାନେ ଜାଣିଥିବେ। ତ ସେଥିର୍ ଲାଗି ଫୁସ୍ପୁନି ପର୍ବଟା ସମସ୍ତେ ଆନନ୍ଦ ଉଲ୍ଲାସରେ ପାଳନ କରସନ୍, ଖୁସିରେ ପାଳନ କରସନ୍ ଆଉ ମିଳିମିଶିକିରି ପାଳନ କରସନ୍, ଭାଇଚାରା ବଢ଼ାସନ୍। ତ ଆଜିର୍ ଭିଡ଼ିଓରେ ଆପଣମାନେ ଯଦି ଫୁସ୍ପୁନି ବାବଦରେ କିଛି ଜାଣିଥିବେ, ଯଦି ଭଲ୍ ଲାଗିଥିବା ତାହେଲେ ଭିଡ଼ିଓଟାକୁ ଲାଇକ୍ କରୁନ୍। ଆଉ ଯେନ୍ମାନେ ଆମର୍ ଚ୍ୟାନେଲ୍ରେ ନୂଆ ଅଛନ୍ କିମ୍ବା ଏବେ ତକ୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍, ସେମାନେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରୁନ୍ ଆଉ ଆମକୁ ସପୋର୍ଟ କରୁନ୍। ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ଟା କୌଣସି ଟଙ୍କା ପଇସା ନି ଲାଗେ କି ଆପଣଙ୍କର କୌଣସି ମୋବାଇଲର ଡାଟା ନି ପଲେ। ଅଧା ଲୋକ୍ ସବସ୍କ୍ରାଇବ୍ କରବାର୍ ମନ୍ ଥିସି ବି ଆଉ ସବସ୍କ୍ରାଇବ୍ ନି କରନ୍, କାଲେ ଆମର୍ ମୋବାଇଲର ଡାଟା ଲିକ୍ ହେଇଯିବା କି ଆମର୍ ଷ୍ଟୋରେଜ୍ ଫୁଲ୍ ହେଇଯିବା ଭାବିକିରି ସବସ୍କ୍ରାଇବ୍ ନି କରନ୍। ସବସ୍କ୍ରାଇବ୍ କରବାରେ କିଛି ଆପଣମାନଙ୍କର କିଛି କ୍ଷତି ନିନ, ଆପଣମାନଙ୍କର ସହଯୋଗ ହେସି, ସେଥିର୍ଲାଗି ସବସ୍କ୍ରାଇବ୍ କରବାର୍ ଲାଗି ଆମେ ଆମକୁ କହୁଛୁ। ତ ଚ୍ୟାନେଲ୍କେ ଯାଇକିରି ସବସ୍କ୍ରାଇବ୍ କରୁନ୍ ଆଉ ଅନ୍ୟମାନଙ୍କୁ ମଧ୍ୟ ଭିଡ଼ିଓଟା ଯଦି ଭଲ୍ ଲାଗିଛେ ବୋଲେ ସେୟାର କରୁନ୍। ତ ଆଜିର୍ ଭିଡ଼ିଓରେ ଏତ୍କିରେ ରଖୁଛେଁ, ପୁଣି ଦେଖା ହେବା ଫେର୍ ଗୋଟେ ନୂଆ ଭିଡ଼ିଓରେ। ସେ ପର୍ଯ୍ୟନ୍ତ ନମସ୍କାର, ଜୟ ଜଗନ୍ନାଥ।